ଏବେ ଆମେ ଅଛୁଁ ବଲାଙ୍ଗୀର ଜିଲ୍ଲାର ସେହି ଉପାନ୍ତ ଅଞ୍ଚଳ, ଆଦିବାସୀ ଅଧ୍ୟୁଷିତ ଅଞ୍ଚଳ ତୁରେକେଲା ବ୍ଲକର ସୀମାନ୍ତ ଗାଁ ବଡ଼ବାଙ୍କି ପଞ୍ଚାୟତର ଚାରପେନ୍ ଗାଁରେ ଅଛୁଁ, ଯେନ୍ଟା କି ସରକାରୀ ସୁବିଧା, ସରକାରୀ ବ୍ୟବସ୍ଥା ଅପହଞ୍ଚ ହେଇକି ରହିଛେ, ଯେନ୍ ପ୍ରକୃତ ହିତାଧିକାରୀ ସରକାରୀ ସହାୟତା ନି ପାଉଥିବା ବେଲେ, ଯେନ୍ ମାନେ ପ୍ରକୃତ ହିତାଧିକାରୀ ନି ସେ, ଯେନ୍ ମାନେ ଡୁପ୍ଲିକେଟ ହିତାଧିକାରୀ ସେ ପ୍ରକାର ବ୍ୟବସ୍ଥା ପାଉଛନ୍। କେଁ ଯେ ପାଉଛନ୍ କି ଲୋକ ଯେନ୍ ସରକାରୀ ଅଧିକାରୀକେ, କାର୍ଯ୍ୟକାରୀ ଅଧିକାରୀକେ, ଏକ୍ଜିକ୍ୟୁଟିଭ ଅଫିସରକେ ଯେନ୍ ମାନେ ଅଛନ୍, ଯେନ୍ ବିଭାଗକେ, ସେମାନେ ଲାଞ୍ଚ ଖାଇକରି ପ୍ରକୃତରେ ସେମାନକେ ଦେଇ ଦେଇଛନ୍, କିନ୍ତୁ ବାସ୍ତବିକରେ ଯେନ୍ ହିତାଧିକାରୀ ପ୍ରକୃତରେ ସତ୍ କଥା କରୁଛନ୍ କାମ, ସେ ହିତାଧିକାରୀକେ କିଛି ସୁବିଧା ନି ମିଲବାର୍। ଆପଣମାନେ ସିଧାସଳଖ ମୁଇଁ ଚିତ୍ର ଦେଖାମି, ଇଟା ଟିକେ ପଲେଇ ଆସ, ସିଧାସଳଖ ମୁଇଁ ଚିତ୍ର ଦେଖାମି। ଇଟା ଗୁଟେ ଗାଈ ଗୁହାଲ ଅଛେ, ଇଟା ପାଖାପାଖି 30 ପଟ ପାଖାପାଖି ଗାଈ ଗୁହାଲ ଅଛେ, 30 ପଟ ପାଖାପାଖି ଗାଈ ଅଛନ୍। ଆଉ ଗୁଟେ ଗୁହାଲ ଅଛେ, ଯେନ୍ଟା କି ଖୋଲା ଆକାଶ ତଲେ ଅଛେ, ବିଲକୁଲ ଅଷାଢ଼ ମାସ ହେଲା, ଖରା ମାସ ହେଲା, ଶୀତ ମାସ ହେଲା, ଗାଈ ମାନେ ରହୁଛନ୍, ପୁରା ଖୋଲା ଆକାଶ ତଲେ ରହୁଛନ୍। ଇଟା ସିଧାସଳଖ ଚିତ୍ର ମୁଇଁ ଦେଖାମି, ମୋର୍ ସହଯୋଗୀକେ ଟିକେ ପାଖକେ ଆସବାକେ କହେମି। ଅଛେ ଦେଖୁନ୍, ଆପଣ ଦେଖୁନ୍, ଗାଈ ବଲଦ ଅଛେ, ସବୁ ଗାଈ ବଲଦକେ ସେ ଦେଖାବାକେ ମୁଇଁ କୋଶିଶ କରମି, ଆଉ ସେ ବି କୋଶିଶ କରବେ। ସବୁ ଗାଈ ବଲଦ ବର୍ତ୍ତମାନ ନିକେ ଅଛନ୍। ପାଖାପାଖି ଇ ଗାଈ ବଲଦ ଯଦି ଦେଖମା, ଇଟାର ସଙ୍ଗେ ସଙ୍ଗେ ପାଖାପାଖି ମିଶିକରି 30 ପଟରୁ ଉର୍ଦ୍ଧ୍ୱ ଗାଈ ବଲଦ ଅଛେ। ଆର୍ ଇ ଆଡ଼େ ବି, ବାହାର ଆଡ଼େ ବି ଅଛେ ଗାଈ ବଲଦ। ଇଟା ଦେଖବେ, ମୋର୍ ସହଯୋଗୀ ବି, ବାହାର ଆଡ଼େ ବି ଗାଈ ବଲଦ ଅଛେ। ଇଟା ଦେଖୁନ୍, ଇଟା ଦେଖୁନ୍, ଇଆଡ଼େ ବି ଗାଈ ବଲଦ ଅଛେ, ବାହାରେ ବନ୍ଧା ହେଇଛେ। ଆଉ ଯେନ୍ ଇଟା ଦେଖୁନ୍, ବାହାରେ ଅଛେ, ଖୋଲା ମଇଦାନରେ ଅଛେ, ଖରା ବର୍ଷା ଶୀତ ଯେତେ ବି ଅଛେ, ସବୁ ଖୋଲା ମଇଦାନରେ ଅଛେ। ଆଉ ମୋର୍ ସହଯୋଗୀକେ ମୁଇଁ ଦେଖାବା, ତୃଣମୂଳ ସ୍ତରରେ ଯେନ୍ ଜାଗାରେ ଉପାନ୍ତ ଅଞ୍ଚଳ ଅଛେ, ପ୍ରକୃତରେ ହିତାଧିକାରୀ ଯେନ୍ ମାନେ ସତ୍ ହିତାଧିକାରୀ, ଯେନ୍ ମାନେ କାମ କରୁଛନ୍, ଯାହାର ପାଖେ ଗାଈ ଅଛେ, ଯାହାର ପାଖେ ଜମି ଅଛେ, ଯାହାର ପାଖେ ସବୁ ବ୍ୟବସ୍ଥା ଥିଲେ ସେ ହିତାଧିକାରୀ ପ୍ରକୃତରେ ସେ ପ୍ରକାର ସୁବିଧା ନି ପାଇବାର୍। ଆପଣ ଦେଖୁନ୍, ସବୁ ଇ ଗାଈ ବଲଦ ଅଛେ, କିନ୍ତୁ ଖୋଲା ଆକାଶ ତଲେ ରହୁଛନ୍, ଖରା ବର୍ଷା ଶୀତ ଗାଈ ମାନେ ଇନେ ରହୁଛନ୍। ସେ ହିତାଧିକାରୀ ଆମର ସଙ୍ଗେ ଅଛନ୍, ତାଙ୍କର ସହିତ ଆମେ ଆଲୋଚନା କର୍ମା। ଆଜ୍ଞା, ଆପଣଙ୍କର ପରିଚୟ ଦେବେ। ହଁ, ମୋର୍ ନାଁ ହଉଛେ ପ୍ରଫୁଲ୍ଲ ନିଆଲ। ଚାହାରପ୍ୟାନ୍ ଗାଁ ହଉଛେ ମୋର୍ ଗାଁ। ଆରୁ ଇନ ପଞ୍ଚାୟତ ହଉଛେ ବଡ଼ବିଆଁ ପଞ୍ଚାୟତ। ମକେ ପଞ୍ଚାୟତ ବାଲି ବୋଲଛନ୍, ସରପଞ୍ଚ କହିଲେ ମକେ ଗୁହାଲ ଦେମି ବୋଲୁଛେ, ସମିତିକେ କହିଲେ ଗୁହାଲ ଦେମି ବୋଲୁଛେ, ୱାର୍ଡ ମେମ୍ବର ମାନକେ କହିଲେ ବି ଗୁହାଲ ଦେମ, ତମରଟା ରେଡି ହେଲା ବୋଲିକରି ଇହାଦେ 20 ସାଲ୍ ହେଇଗଲା, ଠକତେଲ୍ ମତେ ପଡ଼ିଛନ୍। କେତେ ପଟ ଗିଆ ଅଛି? ମୋର୍ ଗିଆ ଅଛନ୍, ମୋର୍ ଅଛେ 12 ପଟ ଗିଆ ଅଛେ, ଆରୁ ଛଣା ଅଛେ 12 ପଟ, ଆରୁ ବୁଝୁରୁ ମାନେ ଅଛନ୍ 12 ପଟ। ମାନେ 36 ପଟ ଅଛି। ହଁ? 36 ପଟ। ହଁ, 36 ପଟ। ଇଟା କେବେନୁ ଇଟା ଖୋଲା ଆକାଶ ଇଟା ଖୋଲା ଆକାଶରେ ଏଛନ୍ ହେଇଗଲା ପରେ ଇଟା 25 ବରଷ ଉପରେ ହେଇଗଲା। ହଁ, ଠକତେଲ୍ ଖାଲି ନଉଛନ୍ ମକେ, ଗୁହାଲ ଦେମୁ, ଇଆଦ୍ ଦେମୁ କହିଲେ କାରକେ ଦେମୁ। ତମେ ପଲ୍ଲୀ ସଭାରେ ତମର ଲିଷ୍ଟ ନି ନା, ଲିଷ୍ଟ ଥିଲେ ବି ଲିଷ୍ଟ ନି ଦେବାର୍ ନା। ହଁ, ବୋଲିକରି ମତେ କହୁଛନ୍ ସେମାନେ। ଆପଣ 30-35 ଖଣ୍ଡ ଗିଆ ଅଛି। ହଁ ଆଜ୍ଞା। ଆପଣ ଗିଆ ଗୁହାଲ ନି ପାଇବାର୍। ନାଇଁ ପାଇବାର୍। କିନ୍ତୁ ଆପଣଙ୍କର ଗାଁରେ ଯେନ୍ ମାନେ ହିତାଧିକାରୀ ଅଛନ୍, ହଁ, ଦୁଇ ଚାର ପଟ ଗିଆ ଥିଲା ଲୋକର ବି ପାଇଛନ୍। ହଁ, ପଟେ ଗାଈ ବି ନାଇଁ ନା କି ହଲ୍ ପଟେ ବି ନାଇଁ ନା, ସେମାନେ ଗୁହାଲ ପଛତ କେନ୍ତା ଆଜ୍ଞା? ହଁ, ହଁ, ଗାଁରେ ସୁଟିଂ ହେଇଛି ଗଲା ସାର୍, ମୁଇଁ କହୁଛନ୍। ହଁ, ବ୍ଲକ ବାଲେ ବି ଠକି ଦଉଛନ୍, ଇନ ଇମାନେ ବି ଠକି ଦଉଛନ୍। ହଁ। ସେମାନେ ଖାଲି ଇଟା କରି କରି ଲାହାସ ଖାଇ ଖାଇ କରି କରି ଦଉଛନ୍ ଇମାନେ। ସରପଞ୍ଚକେ କହିଲେ କାଁ ବୋଲଛନ୍? ସରପଞ୍ଚ ଦେମି ବୋଲସି, ଇହାଦେ ତାର୍ ଡେଟ୍ ଖତମ୍ ହେଇଯାସି ନା, କେବକେ ମକେ ଗୁହାଲ ଦେବା? ହଁ, ଏବାର ସମିତି ବି ଦେମୁ ବୋଲିକରି କହୁଛେ, ସମିତି ବି ଡେଟ୍ ଖତମ୍ ହେଇଯାସି ନା, କେବକେ ଦେବା? ସରପଞ୍ଚର ନାଁ କାଣା? ହଁ, ସରପଞ୍ଚର ନାଁ ହଉଛେ ଢୁଲାମଣି ବାଗ। ଆରୁ ସମିତି ହଉଛେ ରବି ଟାକରି, ଚାଁରପ୍ୟାନ୍। ହଁ, ଏମାନେ ଖାଲି ମଛ ଦେଇକରି ଏମାନେ ଠକଦେଲେ ଖାଲି ନଉଛତ୍। ହଁ, ମୋର ଶୁନବାର ତ। ଗିଆ ଗୁହାଲ 30 ପଟ ଗିଆ ଅଛେ, ଗିଆ ଗୁହାଲ ହେଲେ କେନ୍ତା ସୁବିଧା ହେତା? ହଁ, ଭାଇ, ସେଟା ତ ସେମାନେ ତ ଦେମୁ ଦେମୁ ବୋଲିକି ମକେ ଠକଦେଲେ ନଉଛତ୍। ହଁ, ହେ କଥା ଧରିଛତ୍ ନା। ହଁ, 12 ମାସ ବର୍ଷା ଖରା ଅଛେ। ହଁ, ଏମିତି ଶୂନ୍ୟ ଭଟାରେ ମୋର ଗାଈ ବୁଛରା ରହିଯାଉଛେ। ହଁ, ଆର୍ ବି ସମୟ ଇ ଗାଁର ଲୋକ୍ ବି ବୁଝାବ, ପଚରାବ ଯେନ୍ ଯେନ୍ ଭଦ୍ର ଲୋକ୍ ମାନକେ, ତାର୍ ଗିଆ କେନ୍ତା ପରିସ୍ଥିତିରେ ଅଛେ ବୋଲିକରି। ହଁ, ଦେଖଲା ଲୋକ୍ ମାନେ ବି କହିପାରବେ ଆପଣ। ହଁ, ଏଇଟା ଆମର OBC କୋଟାର ଲୋକ୍ ମାନକେ ସୁଟିଂ ହେଇଗଲା ସେମାନେ ବୋଲିକରି। ମୋର୍ ଥି ଯଦି 30-30% ଗିଆ ଅଛେ, ଗୁହାଲ ନି ମିଲିକରି ସେମାନେ କେନ୍ତା କୁରା ଚଉଟ୍ ନେ ନା, ଆର୍ କେନ୍ତା ଗୁହାଲ ସୁଟିଂ କରିଛତ୍ ବ୍ଲକ ବାଲେ ବୋଲିକରି କହିବେ କେଁ? ହଁ, ସେଟା କହିଲି ଆଜ୍ଞା ସେମାନକେ, ଠକଦେଲେ ଖାଲି ନଉଛତ୍ ମତେ। ଠକଦେଲେ ଖାଲି ମକେ ନଉଛତ୍। କାଣା କରବେ ଇଛନ୍? ହଁ, ଇଛନ୍ କାଣା, ଇଛନ୍ କେ ସରକାର କେ ମୁଇଁ କହୁଛେଁ ଯେ ସରକାର ମାନେ ନାଇଁ ବୁଝବାର୍ ନା। ଇଟା ଆପଣ କେବେ ଆପ୍ଲାଏ କରିଥିଲେ? ଇଟା ଏଇ ବର୍ଷ ଆପ୍ଲାଏ କରିଥିଲି। ଯେ ମିଲବା ବୋଲଛନ୍? ହଁ, ମିଲବା ବୋଲଛନ୍ ଯେ କହିଲି ମୁଇଁ। ହଁ। କହିଲି ଯେ ଇଟା ନେନା, ହଁ। ଇଟା ମିଲବା ନା, ତମର ମଙ୍କର ପାସ୍ ହେଇଗଲା, ହଁ। ବୋଲିକରି ମକେ କହିଲେ, ମୁଇଁ ଇଟା ପଞ୍ଚାୟତରେ ଯାଇକରି କହିଲି ଯେ। ହଁ। ଆର୍ କାଗଜ ପତ୍ର ମାନେ ବି ଦେଖାଲି। ହଁ। ଯେ ସେ ଯେନ୍ଟା ଆମର ଇଟା ଗୁଟେ ନି କାଁ, ବ୍ଲକର VW, ହଁ, ସେମାନେ ବି ଇଟା ତମର୍ ଲିଷ୍ଟ ନି ନା ବେଲେ, ହଁ, ଲିଷ୍ଟ ନି ନା, ରହ। ମୋର୍ ବି ନେତା ମାନେ ଅଛେ, ଟିକେ ଖୋଜ୍ ବେଟମି। ମୋର୍ ବି ଅଛେ ଭାଇ ବନ୍ଧ ମାନେ ପଢା ଲେଖା ଲୋକ୍ ମାନେ, ଟିକେ ଖୋଜ୍ ବେଟାମି ଇ ଜିନିଷଟା। ଆପଣ ସିଧାସଳଖ ଶୁଣୁଥିଲେନ୍ ଗୋଟେ ଚାଷୀ, ଯେନ୍ଟା କି 30ରୁ 35 ଫୁଟ ଗିଆ ଅଛେ, ଯେନ୍ ଗିଆ ମାନେ କି ଖୋଲା ଆକାଶ ତଲେ ରହୁଛନ୍, ପୁରାପୁରି ତାର ଉପରେ ଆର୍ କିଛି ନି ନ, ସୁକା ଭଟାରେ ରହୁଛନ୍। 30-35 ଫୁଟ ଗିଆ ଅଛେ, ଆପଣ ସିଧାସଳଖ ଚିତ୍ର ଦେଖୁଛନ୍। ଇଟା ଗାଈ ବଲଦ ଅଛେ, ଇଟା ଦେଖୁନ୍, ଆପଣ ମାନେ ସିଧାସଳଖ ଦେଖୁଛନ୍। ମୋର୍ ସମସ୍ୟା ଗ୍ରାଉଣ୍ଡ ଜିରୋରେ ରିପୋର୍ଟ କରସି, ମୋର୍ ସମସ୍ୟା ତୃଣମୂଳ ସ୍ତରରେ ରିପୋର୍ଟ କରସି, କୌଣସି କ୍ଷେତ୍ରରେ ଗୁଟେ ଡୁପ୍ଲିକେଟ ଖବର ପ୍ରସାରଣ ନି କରେ। ମୋର୍ ସମସ୍ୟାର ସେଟା ତାର କାମ। ମୁଇଁ ମୋର୍ ସହଯୋଗୀକେ ଦେଖାବାକେ ଚାହୁଁଛେଁ, ଇଟା ଦେଖୁନ୍, ଇଟା ଗାଈ ବଲଦ ଅଛେ, 30 ଫୁଟ ଗାଈ ବଲଦ ଅଛେ, ଇଟା ଦେଖୁନ୍। ଏତେ ଗାଈ ବଲଦ ଥିବା ଲୋକକେ ଗିଆ ଗୁହାଲ ନି ମିଲବାର୍ ନା, ଗୁଟେ ପଟେ ଅଛେ, ସେମାନକେ ଗୁହାଲ ଦଉଛନ୍। ଇଟା ତୁରେକେଲା ବ୍ଲକ ପ୍ରଶାସନର କାମ। ବଡ଼ବାଙ୍କି ପଞ୍ଚାୟତର ଯେନ୍ ମାନେ ଲୋକ ପ୍ରତିନିଧି ଅଛନ୍, ସେମାନକେ ବି ଲାଜ ସରମ ଲାଗବାର କଥା। ଯେନ୍ ମାନେ ବି କର୍ମକର୍ତ୍ତା ଅଛନ୍, ସେମାନକେ ବି ସରମ ଲାଗବାର କଥା ଯେ ପ୍ରକୃତରେ ଯେନ୍ କାମ କରୁଛେ, ଯାହାର ପାଖେ ଗାଈ ବଲଦ ଅଛେ, ସେତାକେ ଗୁହାଲ ନି ଦେଇକରି, ଯାହାର ପାଖେ ନି ଥିଲା ଲୋକ, ଗୋଟେ ପଟେ ଥିଲା ଲୋକକେ ଗିଆ ଗୁହାଲ ଦିଆହଉଛେ। କାଏଁ ଯେ ଦିଆହଉଛେ? ଇ ପ୍ରକାର ପାତର ଅନ୍ତର ବ୍ୟବସ୍ଥା କାଏଁ ଯେ? ଇ ପ୍ରକାର ବ୍ୟତିକ୍ରମ କାଏଁ ଯେ? ଆଗାମୀ ଦିନରେ ଇ ଚାଷୀକେ ଯଦି ସହଯୋଗ କରାଯିବା ବା ଗାଈ ଗୁହାଲ ଦିଆଯିବା, ସେ ଗାଈ ଭଲ୍ କରି ରହିପାରବେ ଏବଂ ତାଙ୍କର କର୍ମଜୀବିକା ଚଲବା। ଇ ପ୍ରକାର ଦୋମୁହାଁ ନୀତି ଯେତେବେଲେ ତୁରେକେଲା ବ୍ଲକ ପ୍ରଶାସନ କରବା, ଆଗାମୀ ଦିନରେ ଜୋରଦାର ଖବର ପ୍ରସାରଣ କରାଯିବା। ଆର୍ ଯେନ୍ ମାନେ ବି ଇ ପ୍ରକାର ମାନେ ଖବର, ଇ ପ୍ରକାର ନିକେ ଦୋମୁହାଁ ନୀତି କରୁଛନ୍, ସେମାନଙ୍କର ପ୍ରତି ଦୃଢ଼ କାର୍ଯ୍ୟାନୁଷ୍ଠାନ ନେବାକେ ଆଗାମୀ ଦିନରେ ତାର ଉଚ୍ଚସ୍ତରୀୟ ବିଭାଗକେ ଲେଖାଯିବା। ଇଟା ଆପଣ ଦେଖୁନ୍, ସିଧାସଳଖ ଚିତ୍ର ଦେଖୁନ୍। ଏତେ ଗାଈ ବଲଦ ଅଛେ, କିନ୍ତୁ ଗାଈ ଗୁହାଲ ନି ନା। ଇଟା ଦେଖୁନ୍, ଇଟା କାଠ ମାନେ ଦିଆ ଅଛେ, ଦେଖୁନ୍, ଇଟା କାଠ ବାଡ଼ା ଦିଆ ହେଇଛେ। ଇଟାକେ ଇ ହିତାଧିକାରୀ ଯଦି ଗାଈ ଗୁହାଲ ମିଲବା, ତାହେଲେ ନିହାତି ଭାବରେ ଗାଈ ବଲଦ ସୁରକ୍ଷିତ ରହିପାରବେ, ଗୋମାତା ସୁରକ୍ଷିତ ରହିପାରବେ। ସରକାର ପରିବର୍ତ୍ତନ ହୋଇଛେ, ତେଣୁ ଗାଈ ବଲଦ କେନ୍ତା କରି ସୁରକ୍ଷିତ ରହିପାରବେ, ଗୁହାଲ ମିଲି ପାରବା, ସେଥିର୍ କାଜେ ହିତାଧିକାରୀ ଆବେଦନ, ମାନେ ଅନୁରୋଧ କରୁଛନ୍। ଆଉ ଦେଖବାକେ ରହେଲା, ଆଗାମୀ ଦିନରେ କେବେ ଗାଈ ଗୁହାଲ ମିଲବା। ଯେତେ ଦିନ ପର୍ଯ୍ୟନ୍ତ ନି ମିଲବା, ନିଶ୍ଚିତ ଭାବରେ ମୋର ସମସ୍ୟା ଖବର ପ୍ରସାରଣ କରୁଥିବା।